ଧନ୍ୟବାଦ ଦାଦା। ଚୌହାନପାଲିର ଗାଁର ସମସ୍ତଙ୍କୁ, ମଚାନ ଉପରେ ଯେତ୍କି ଅଛନ୍ ଆର୍ ମଚାନ ତଲେ ବି ଯେତ୍କି ଅଛନ୍, ସମସ୍ତଙ୍କୁ ମୋର ଅଭିନନ୍ଦନ ହେ, ଶୁଭେଚ୍ଛା ହେ, ଜୁହାର ହେ। ଯେନ୍ ହିସାବେ ଚୌହାନପାଲି ଗାଁରେ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା କରାଯାଉଛେ, ନିଶ୍ଚିତ ଭାବେ ଇ ଅଞ୍ଚଳ ଲାଗି ଗୁଟେ ଖୁସିର ବାର୍ତ୍ତା ହେବାର ସାଙ୍ଗେ ସାଙ୍ଗେ ଚୌହାନପାଲି ଆଉ ଗୁଟେ ବାର୍ତ୍ତା ଦଉଛେ ଯେ ଇ ଗାଁ ସଂଗଠିତ ହେ, ଶୃଙ୍ଖଳିତ ହେ ଆର୍ ଏକତ୍ରିତ ହେ ବୋଲିକରି ଏଡ଼କିଟେ ଯାତ୍ରା କରିକରି ଆପଣମାନେ ପ୍ରମାଣିତ କରିଛନ୍। ଆର୍ ମୋର ବାଗିର ଗୁଟେ ଛୁଆକେ ଇ ମଚାନକେ ଡାକିକରି ଏଡ଼କିଟେ ସମ୍ମାନ ଦେଇଥିବାର ଲାଗି ମୁଇଁ ଆପଣମାନଙ୍କର ଠାନେ ଋଣୀ ହେ, ମୁଇଁ ଆପଣମାନଙ୍କର ଠାନେ ପ୍ରଶଂସା ନିଜର ହିସାବେ କରିକରି ମୋର ବକ୍ତବ୍ୟକେ ଆଗକେ ବଢ଼ାମି। ଆପଣମାନେ ସମସ୍ତେ ଜାଣିଛନ୍, ଇନୁ ଯେତ୍କି ବି ଲୋକ ବସିଛନ୍, ଯେ ଆମର ଅଞ୍ଚଳନୁ ଗୁଟେ ଆନ୍ଦୋଳନ ଇହାଦେ ମୁଡ଼ ଟେକୁଛେ, ତାର ନାଁ ହଉଛେ ସ୍ୱତନ୍ତ୍ର କୋଶଲ ପ୍ରଦେଶର। କାଏଁଥିର ଲାଗି ଉଠୁଛେ, ତାର ଗୁଟ ଗୁଟ କଥା ମୁଇଁ ଆପଣଙ୍କର ମାନଙ୍କର ଆଗରେ ରଖମି। ଆପଣମାନେ ସମସ୍ତେ ଜାଣିଛନ୍, ଆମର ଅଞ୍ଚଳ ଅବହେଳିତ ହେ, ବଞ୍ଚିତ ହେ, ଶୋଷିତ ହେ ବୋଲିକରି ତାର ବିରୋଧରେ ଆଜ୍ ଗୁଟେ ଆବାଜ ଉଠିଛେ, ସେ ଆବାଜର ନାଁ ହଉଛେ ସ୍ୱତନ୍ତ୍ର କୋଶଲ ପ୍ରଦେଶର। ଆପଣମାନେ ନିଜେ ବିଚାର କରୁନ୍, ଇନୁ ଛୋଟ ଛୋଟ ଛୁଆମାନେ ଅଛନ୍, ତାର ସାଙ୍ଗେ ସାଙ୍ଗେ ବଡ଼ ଛୁଆମାନେ ବି ଅଛନ୍, ଯେନ୍ମାନେ କଲେଜ ଯାଇ ସାରିଲେନ, ପାଠ ପଢ଼ି ସାରିଲେନ, ଆର୍ ତାର ସାଙ୍ଗେ ସାଙ୍ଗେ ତାଙ୍କର ମା ବାପାମାନେ ବି ଇନୁ ବସିଛନ୍। ମୁଇଁ ଆପଣମାନଙ୍କୁ ପଚରାବାରକେ ଚାହୁଁଛେ, ଏଜ୍ ଆମର ଅଞ୍ଚଳନୁ ପାଠ ପଢ଼ିଥିଲା ପିଲା ବି, ଭଲ୍ ଦୁଇ ଅକ୍ଷର ପଢ଼ିଥିଲା ପିଲା ବି ଆମର ଅଞ୍ଚଳନୁ ଚାକିରି ପାଇ ପାରୁଛେ କେଁ? ଆପଣମାନେ ବିଚାର କରୁନ୍। ସାମାନ୍ୟ ଗୁଟେ ଯଦି ଇଣ୍ଟରଭ୍ୟୁ ବି ଆମକୁ ଦେବାର ଲାଗି ପଡ଼ବା ବେଲେ ଆମକୁ କଟକ ଭୁବନେଶ୍ୱରକେ ଯିବାର ଲାଗି ପଡ଼ବା, ସେ ପରୀକ୍ଷା ଆମର ଅଞ୍ଚଳନୁ ନାଇଁ ହେଇପାରେ। ଇଟା କେନ୍ ପ୍ରକାରର ବ୍ୟବସ୍ଥା ହେ? ଇଟା କେନ୍ ପ୍ରକାରର ସମାନତା ହେ ଯେ ଆପଣମାନେ ବିଚାର କରୁନ୍। ଏଜ୍ ଆମର ପିଲାମାନେ ପାଠ ସାଠ ପଢ଼ଲା ପରେ ବି, ସବୁ ପ୍ରକାରର ବ୍ୟବସ୍ଥା ଥିଲା ପରେ ବି ବାଧ୍ୟ ହଉଛନ୍ ତାମିଲନାଡୁକେ ଦାଦନ ଖଟି ଯିବାର ଲାଗି। ବହୁତ ଦୁଃଖର କଥା ହେ, ଯେନ୍ ପିଲାମାନେ ବାସି ପଖାଲ ଖାଇକରି ନିଜର ଘର ଦ୍ୱାର ଦେଖିକରି ଦୁଇ ଅକ୍ଷର ପାଠ ପଢ଼ୁଛନ୍, ତାକର ମା ବୁଆର ସପନକେ ପୂରା କରବାର ଲାଗି ଯେନ୍ ମା ବୁଆମାନେ ନିଜର ପେଟ ମାରିକରି ସେ ପିଲା ଛୁଆକେ ବଡ଼ କରିଛନ୍, ଆଜ୍ ଇ ଅଞ୍ଚଳନୁ ଏନ୍ତା ପ୍ରକାରର ବ୍ୟବସ୍ଥା ହେଲାନ ଯେ ଆମର ପିଲା ଚାକିରି ନାଇଁ ପାଇବାର ଆର୍ ତାମିଲନାଡୁକେ ଦାଦନ ଖଟି ଯାଉଛେ ଆର୍ ଲାଶ ହେଇକରି ଫିରୁଛେ। ଇତାରନୁ ବଡ଼ ଦୁଃଖର କଥା ଆମର ଲାଗି କାଣା ହେଇପାରେ? ସେ ମା ବୁଆମାନଙ୍କର ସମ୍ମାନ ନାଇଁନ କେଁ? ସେ ପିଲାମାନଙ୍କର ଅଧିକାର ନାଇଁନ କେଁ? ଏ ସବୁ କ୍ଷେତ୍ର ଥି ଉପକୁଲିଆ ଲୋକ ଆମକୁ ଡୋମିନେଟ କରବାର ପ୍ରୟାସ କରିଛନ୍। ଆମର ଉପରେ ତାକର କଲଚର ଲଦି ନେବାର ସାଙ୍ଗେ ସାଙ୍ଗେ ଆମର ଉପରେ ଅତ୍ୟାଚାର କରବାର ମୂଲ କଲେନ। ତାର ପରେ ବି ଯଦି ଆମେ କଲେ କଲେ ରହେମା ବେଲେ ଇତିହାସ ଆମକୁ ମାଫ ନାଇଁ କରେ। ମୁଇଁ କେନ୍ କଥା କହେମି? ଇଟା ରୋଜଗାରର କଥା କହେଲି। ଆପଣମାନେ ସ୍ୱାସ୍ଥ୍ୟ ବ୍ୟବସ୍ଥାର କଥା ଚିନ୍ତା କରୁନ୍। ଘାସ ବାଗିର ଜାଗା, ଯେନ୍ ଜାଗାନୁ 20 ପାଲିର 20 ଘର ଗାଁର ଲୋକ ଭରସା କରି କରି ଅଛନ୍, ସେନ୍ତା ଗୁଟେ ହସ୍ପିଟାଲନୁ ଡାକ୍ତରଟେ ନାଇଁନ। ଭାରତ ସ୍ୱାଧୀନ ହେବାର 77 ବରଷ ପରେ ବି ଆମେ ଶିକ୍ଷା ଲାଗି, ସ୍ୱାସ୍ଥ୍ୟ ଲାଗି, ପାଏନ୍ ଲାଗି, ରୋଜଗାର ଲାଗି, ଲାଇନ ଲାଗି ଆନ୍ଦୋଳନ କରୁଛୁ ବେଲେ ଆମେ କେନ୍ ପ୍ରକାରର ସ୍ୱାଧୀନତା ପାଇଛୁ ଯେ ଆପଣମାନେ ନିଜେ ବିଚାର କରୁନ୍। ଇଟା ପ୍ରପର ବ୍ୟବସ୍ଥା ହେ କେଁ? କାଣା ନାଇଁ ଦେଇ ଆମର ମାଏଟ୍, କାଣା ନାଇଁ ଦେଇ ଆମର ମାଏଟ୍? ଆମର ମାଏଟ୍‌ର ତଲେ ଯେତ୍କି ସମ୍ପତ୍ତି ଅଛେ, ମାଏଟ୍ ଉପରେ ବି ସେତ୍କି ସମ୍ପତ୍ତି ଅଛେ। ଆମର ପଇସା ଥି, ଆମର ରେଭିନ୍ୟୁ ଥି କଟକ, ପୁରୀ, ଭୁବନେଶ୍ୱର ଚକ୍ ଚକ୍ କରୁଛେ, ଆର୍ ଆମର ଅଞ୍ଚଳକେ ଆଜ୍ ଅନ୍ଧାର ପକେଇ ଦେଇଛନ୍। ଇତାରନୁ ବଡ଼ ଦୁଃଖର କଥା କାଣା ହେଇପାରେ? କେନ୍ କ୍ଷେତ୍ର ଥି ଆମେ ଆଗକେ ଯାଇଛୁଁ? ସ୍ୱାସ୍ଥ୍ୟ ବ୍ୟବସ୍ଥା ଥି ସବୁବେଲେ ଆମକୁ କଟକ ଭୁବନେଶ୍ୱରକେ ଧାଇଁଲେ ଯେ ଆମର ଲୋକ ଖଟିଖିଆ ମଜଦୁର ଲୋକ ଆନ୍, ଆମର ଅଞ୍ଚଳ ଚାଷ ବହୁଳ ଅଞ୍ଚଳ ହେ, ଆମେ ହୁଁ ପଦେ କେନ ପଇସା ପାଏମୁ ଯେ ଆମର ଦିହି ଦେଖାବାର ଲାଗି କଟକ ଭୁବନେଶ୍ୱରକେ ଧାଇଁମୁ? ଇନୁ କାଁ ହେଲା ଯେ ବ୍ୟବସ୍ଥା ନାଇଁ ହେବା? ଇନୁ କାଁ ହେଲା ଯେ ଏମ୍ସ ନାଇଁ ହେବା? ଇନି ହସ୍ପିଟାଲନୁ କାଁ ହେଲା ଯେ ଡାକ୍ତର ନାଇଁ ରହେବେ? ଇନୁ କାଁ ହେଲା ଯେ ଏକ୍ସରେ ନାଇଁ ଚଲବା? ଇଥିର ଜବାବ ମାଗବାର ସମୟ ଆସିଛେ। ଆପଣମାନେ, ଗୁଟେ କଥା ମୁଇଁ ଆଜି ମଚାନନୁ କହି ନେବାର୍‌କେ ଚାହୁଁଛେଁ, କେନ୍ସି ନେତା ମନ୍ତ୍ରୀ ଆପଣମାନଙ୍କର ପିଲା ଛୁଆର ଭବିଷ୍ୟତ ଚିନ୍ତା କରବାର୍ ଲାଗି ନାଇଁ ଆସନ୍, ଆପଣମାନକୁ ନିଜକେ କରବାର୍ ଲାଗି ପଡ଼ବା। ଯେନ୍ ମା 10 ମାସ ଧରି କରି ନିଜର ପିଲା ଛୁଆକେ ପେଟେ ରଖୁଛେ, ସେ ମା କେଭେ ନାଇଁ ଚାହେ ଯେ ତାର ପିଲା ଟଙ୍କା 10-12 ହଜାର ଲାଗି ତାର ଠାନୁ ଶହ ଶହ କିଲୋମିଟର ଦୁରିଆନୁ ରହୁ ବୋଲିକରି। କେନ୍ସି ମା ବୁଆ ଚାହେସନ୍ ବେଲ୍? ସବୁ ମା ବାବାର ସପନ ଥିସି ଯେ ତାକର ପିଲା ଛୁଆ ତାକର ଠାନେ ରହୁନ୍, ତାକର ମଲା ସମିଆକେ ଠିଆ ହେଇଥଉନ୍। କିନ୍ତୁ ଆଏଜ୍ ପରିସ୍ଥିତି ଏନ୍ତା ହେଲାନ ଯେ ଆମର ପିଲାମାନେ ଯେନ୍‌ମାନେ ଦାଦନ ଖଟି ଯାଉଛନ୍, ନୂଆଖାଇ ବାଗିର ତିହାରକେ ତ ନାଇଁ ଫିରି ପାରବାର୍, ନିଜର ମା ବୁଆ ମରିଗଲା ସମିଆକେ ବି ଶେଷ ଦର୍ଶନ ନାଇଁ କରି ପାରବାର୍। ଇଟା କେନ୍ ପ୍ରକାରର ବ୍ୟବସ୍ଥା ଏ? ଇଟା କେନ୍ ପ୍ରକାରର ନ୍ୟାୟ ଏ? ଇଟା କେନ୍ ପ୍ରକାରର ସମାନତା ଏ ଯେ ଆପଣମାନେ ବିଚାର କରୁନ୍। ଶିକ୍ଷା କ୍ଷେତ୍ର ଥି, ସବୁ କ୍ଷେତ୍ର ଥି, ଆଏଜ୍ ତାକର ଆଡ଼କେ ଆପଣମାନେ ଦେଖବେ ଯାଉନ୍, ଇନୁ ଛୋଟ ଛୋଟ ଛୁଆମାନେ ଅଛନ୍, ଯୁବକ ଯୁବତୀମାନେ ଅଛନ୍, ସମସ୍ତେ ଭଲ୍ ଶିକ୍ଷା ବ୍ୟବସ୍ଥା ପାଇବାର ଲାଗି ହେଲେ ଆମକୁ କଟକ, ପୁରୀ, ଭୁବନେଶ୍ୱର ଯିବାର ଲାଗି ପଡ଼ବା। ତାକର ସେନୁ ପ୍ରତି 5 କିଲୋମିଟରନୁ ଗୁଟେ ଗୁଟେ ଭଲ୍ ସ୍କୁଲ କଲେଜ ଅଛେ, କିନ୍ତୁ ଆମର ଅଞ୍ଚଳନୁ ପ୍ରତି 5 କିଲୋମିଟରନୁ ଗୁଟେ ଗୁଟେ ମଦଭାଟି ତିଆର କରିନେଇଛନ୍, ଆର୍ ଆମର ଅଞ୍ଚଳର ଲୋକକୁ ବରବାଦ କରବାର ଲାଗି ପ୍ରସ୍ତୁତ କରିନେଇଛନ୍। ଇଟା ଷଡ଼ଯନ୍ତ୍ର ନୁହେଁସେ ଯେ କାଣା ଏ? ମୁଇଁ ଏତ୍‌କେ ଆମେ ଇତିହାସର କଥାକେ, ମହାନ ଇତିହାସ, ଇନୁ ଖଡ଼େ ଧୁରକେ ଯଦି ଯିବେ ବେଲେ, ଘେଁସ ଜମିଦାର ହଟେଶ ସିଂ, ମାଧବ ସିଂ, କୁଞ୍ଜଲ ସିଂ, ଐରୀ ସିଂ, ବୈରୀ ସିଂ, ବୀର ନାରାୟଣ ସିଂ, ପୂର୍ଣ୍ଣିମା ସିଂର ଇତିହାସ, ଯେନ୍ ଇତିହାସ ସାରା ଭାରତ ବରଷନୁ ଚର୍ଚ୍ଚା ହେବାର କଥା। ଦୁଃଖର କଥା ଏ, ଆମର ଅଞ୍ଚଳର ଛୋଟ ଛୋଟ ଛୁଆମାନକୁ ଯଦି ପଚରା ଯିବା, ଗୋପବନ୍ଧୁ ଦାସ କିଏ, ଧର୍ମପଦ କିଏ, ବାଜି ରାଉତ କିଏ ବେଲେ ସମସ୍ତେ ଜାନଛନ୍, କିନ୍ତୁ ପୂର୍ଣ୍ଣିମା ସିଂ କିଏ ବେଲେ ନାଇଁ ଜାନି, ହଟେଶ ସିଂ କିଏ ବେଲେ ନାଇଁ ଜାନି, ବୀର ନାରାୟଣ ସିଂ କିଏ ବେଲେ ନାଇଁ ଜାନି, କୁଞ୍ଜଲ ସିଂ କିଏ ବେଲେ ନାଇଁ ଜାନି। ଆମର ମହାନ ଇତିହାସକେ ବି ମାରି ଦିଆଗଲା, ଆର୍ ତାକର ଇତିହାସ ଆମର ଉପରେ ଲଦି ଦିଆଗଲା। ଆମେ ଓଡ଼ିଶା ସାଙ୍ଗେ କେଭେ ନାଇଁ ଥାଇ। 1936 ଆର୍ 1948 ଯେନ୍ ଦୁଇଟା ମର୍ଜ କରାଗଲା, ଜବରଦସ୍ତି ଆମର ଅଞ୍ଚଳର ଲୋକକୁ ଆମର ଅଞ୍ଚଳର ଖଣି ଖଦାନ ଲୁଟବାର ଲାଗି ଆମର ସାଙ୍ଗେ ମିଶାଇ ଦିଆଗଲା। ନାହେଲେ ଓଡ଼ିଶା ସାଙ୍ଗେ ଆମର କେନ୍ସି ପ୍ରକାରର ସମ୍ପର୍କ ନାଇଁନ। ଆମର ତିହାର ନୂଆଖାଇ ଏ, ଆମର ତିହାର ପୁଷ୍ପୁନି ଏ, ଆମର ତିହାର ଭାଇ ଜିତିଆ ଏ, ଆମର ପୁଅ ଜିତିଆ ଏ, ଏନ୍ତା ଅନେକ କିସମର ଯେନ୍ ପର୍ବପର୍ବାଣୀମାନେ ଅଛେ, ତାକର ସିଆଡ଼େ ଆମର ସାଙ୍ଗେ ନାଇଁ ମିଶେ। ତାକରଟା ରଜ ହେଲେ ଆମରଟା ନୂଆଖାଇ ସିଗା ତିହାର ଏ। ବରଂ ଛତିଶଗଡ଼ ସାଙ୍ଗେ ଆମର କିଛିଟା ମିଲନ ମିଶନ ଅଛେ, କିନ୍ତୁ ଓଡ଼ିଶା ସାଙ୍ଗେ ନାଇଁନ। ଜବରଦସ୍ତି ଆମର ଅଞ୍ଚଳର ଖଣି ଖଦାନକେ ଲୁଟବାର ଲାଗି ସେମାନେ ମିଶେଇ ଦିଆଗଲେ। ଆର୍ ସେ ସମିଆକେ ବି ଆମର ଗଡ଼ଜାତମାନେ ଡାକରା ଦେଇଥିଲେ ଯେ କଟକି ପେଚା ପଡ଼ବ ନାଇଁ ଆର୍ ଓଡ଼ିଶା ମିଶ୍ରଣ ଲୁଡ଼ା ନାଇଁ ବୋଲିକରି। ତାର ପରେ ବି ଆମର ଅଞ୍ଚଳର ଖଣି ଖଦାନ, ଆମର ଅଞ୍ଚଳର ଜଲ ଜମିନ, ଆମର ଅଞ୍ଚଳର ସବୁ ଜିନିଷକେ ଲୁଟବାର ଲାଗି ଜବରଦସ୍ତି ଆମର ସାଙ୍ଗେ ମିଶେଇ ଦିଆଗଲା। ଆର୍ ଯେନ୍ଟା ହେବାର କଥା ବର୍ତ୍ତମାନ ହଉଛେ। ଆପଣମାନେ ନିଜେ ଚିନ୍ତା କରୁନ୍, ଆପଣମାନେ ଛତିଶଗଡ଼କେ ଦେଖୁନ୍, ଆପଣମାନେ ତେଲେଙ୍ଗାନାକେ ଦେଖୁନ୍, ଆପଣମାନେ ଝାରଖଣ୍ଡକେ ଦେଖୁନ୍, ତାକର ରାଜ୍ୟ ହେଇ ସାରଲା ପରେ ତାକର ଠାନେ ହାଇକୋର୍ଟ ଅଛେ, ତାକର ଠାନେ ଏମ୍ସ ଅଛେ, ତାକର ଠାନେ ଭଲ୍ ଶିକ୍ଷା ବ୍ୟବସ୍ଥା ଅଛେ, ତାକର ପିଲା ଛୁଆ ତାକର ଜାଗାନୁ ପଢ଼ିକରି ରୋଜଗାର ପାଇ ପାରୁଛନ୍। ଠିକ୍ ସେନ୍ତା କାଲକେ ସ୍ୱତନ୍ତ୍ର କୋଶଲ ପ୍ରଦେଶ ହେଲେ ଇ ଅଞ୍ଚଳର ପିଲା ଇନୁ ଚାକରି କରବେ, ଆମର ଇନୁ ହାଇକୋର୍ଟ ଥିବା, ଆମର ଇନୁ ଏମ୍ସ ଥିବା, ଆମର ଇନୁ ଚାଷୀକେ ଉଚିତ ସମ୍ମାନ ମିଲୁଥିବା, ଆମର ଅଞ୍ଚଳନୁ କେନ୍ସି ପ୍ରକାରର ପାତର ଅନ୍ତର ନାଇଁ ଥାଏ, ଆମର ଭିତର ଯେନ୍ ସମାନତା ଅଧିକାର ଅଛେ, ଆମର ଯେନ୍ ଫଣ୍ଡାମେଣ୍ଟାଲ ରାଇଟ୍ସ ଅଛେ, ସେଠେନୁ ବି କିଏ ବଞ୍ଚିକରି ନାଇଁ ରହନ୍। ତ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ଆହ୍ୱାନ କରମି, ଆପଣମାନଙ୍କୁ ସମସ୍ତଙ୍କୁ ଅନୁରୋଧ କରମି, ଆସୁନ୍ ଆଜ୍ଞା, ଆପଣମାନେ ଯେ ଯେନ୍ ପାର୍ଟି ଥି ଅଛନ୍ ଥାଉନ୍, ଆପଣମାନେ ଯେ ଯେନ୍ ବିଚାରଧାରା ରଖିକରି ଅଛନ୍ ଥାଉନ୍, ଆପତ୍ତି ନାଇଁନ, କିନ୍ତୁ ଯେତେବେଲେ କଥା ଇ ମାର ଆଏବା, ଯେତେବେଲେ କଥା 2 କୋଟି ଲୋକଙ୍କର ଆଏବା, ଯେତେବେଲେ କଥା ଇ ଅଞ୍ଚଳର ଆଏବା, ଆପଣମାନେ ମା ମାଟିକେ ଆଗରେ ରଖୁନ୍ ଆର୍ ପାର୍ଟିକେ ପଛାଡ଼େ ରଖୁନ୍, ଯେ ଇତିହାସ ଆପଣଙ୍କୁ ସୋର କରବା, ଇତିହାସ ଆପଣଙ୍କୁ ସାଲ୍ୟୁଟ କରବା, ଇତିହାସ ଆପଣଙ୍କୁ ମନେ ରଖବା। ଏତ୍କି କହିକରି ମୋର୍ କଥାକେ ରଖମି, ଆପଣମାନଙ୍କୁ ଫେର୍ ଘାଏ କହେମି, ଇ କଥା ବାର ବାର ଆପଣମାନେ ଆଏଜ୍ ଘରକେ ଗଲା ପରେ ଶୁଇଲା ବେଲେ ମୋର୍ କଥାକେ ଚିନ୍ତା କରବେ ଯେ ଯେନ୍ ଛୁଆଟେ ଆଇଥିଲା, ଆମର୍ ଛୁଆଟେ, ସେ ଆକ୍ଚୁଆଲରେ କାଣା କହେବାର୍‌କେ ଚାହୁଁଥିଲା, ତାର୍ କଥା ସତ୍ ଆଏ କି ନୁହେଁ ସେ ଯେ ଆପଣମାନେ ଶୁଇଲା ବେଲେ ମୋର୍ କଥାକେ ଚିନ୍ତା କରବେ। ଆପଣମାନଙ୍କର ପିଲା ଛୁଆ ଆପଣମାନଙ୍କୁ ଚିନ୍ତା କରବାର୍ ଲାଗି ପଡ଼ବା। କେନ୍ସି ନେତା ମନ୍ତ୍ରୀ ନାଇଁ ଆସନ୍, ସେମାନେ ଭୋଟ ଫାର୍କ ଖାଲି ଆସନ୍। ସେଥିର୍ ଲାଗି ଆମକୁ ମାନଙ୍କୁ ସଚେତନ ହେବାର୍ ଲାଗି ପଡ଼ବା। ନିଜର ଲଢ଼େଇ, ନିଜର ମାଟିର ଲଢ଼େଇ, ନିଜର ଅଧିକାରର ଲଢ଼େଇ, ନିଜର ଅଞ୍ଚଳର ଲଢ଼େଇ ନିଜକେ ଲଢ଼ବାର୍ ଲାଗି ପଡ଼ବା। ଆମେ ବାହାରିଛୁ ଆଜ୍ଞା, ଆମେ ଛୁଆମାନେ ଆଉ ଆମର ହାତ ଧରି କରି ଆପଣମାନେ ଚଲାବାର ଦାୟିତ୍ୱ ଏ। ଆମେ ବାହାରିଛୁ ଇ ଅଞ୍ଚଳକେ ମୁକ୍ତି କରବାର୍ ଲାଗି, ଗୁଟେ ସପନ ଦେଖିକରି ବାହାରିଛୁ। ଆଉ ସବୁ ସପନ ସତ୍ ହେସି, ସବୁ ରାଏତର ସକାଳ ଥିସି, ଆର୍ ନିଶ୍ଚିତ ଭାବେ ସ୍ୱତନ୍ତ୍ର କୋଶଲ ପ୍ରଦେଶର ବି ସକାଳ ପାଏବା। ଆର୍ ସେ ସକାଳ ଥି ଆମର ଅଞ୍ଚଳର ଲୋକ ହସି ଖୁସି ଥି ଥିବେ, ଆମର ଅଞ୍ଚଳର ସବୁ ବ୍ୟବସ୍ଥା ଥିବା। ଏତ୍କି କହିକରି ମୋର୍ କଥାକେ ରଖମି। ଯେହେତୁ ଜଗନ୍ନାଥ ମନ୍ଦିର ଇଟା ପ୍ରତିଷ୍ଠା ହଉଛେ। ମୁଇଁ ଜଗନ୍ନାଥ କଲଚର ବାବଦେ ଆପଣଙ୍କୁ ଏକଦମ ସର୍ଟରେ କହି ନେବାର୍‌କେ ଚାହୁଁଛେ। ଜଗନ୍ନାଥ ମହାପ୍ରଭୁଙ୍କର ଯେନ୍ ସଂସ୍କୃତି ଅଛେ, ସେ ସଂସ୍କୃତି ବି ଆମର ସଂସ୍କୃତି ଏ। କାଏଁଥିର୍ ଲାଗି ବେଲେ ପାତାଳୀ ନୁ 144 ବରଷ, 144 ବରଷ ଜଗନ୍ନାଥ ମହାପ୍ରଭୁକେ ଲୁକେଇ କରି ରଖବାର ତାକତ ଆମର ଅଞ୍ଚଳର ଥିଲା। କିନ୍ତୁ ଆଏଜ୍ ସେ ପାତାଳୀକେ ଦେଖବେ ଯାଉନ୍, କେନ୍ତା ଅବହେଳିତ ହେଇକରି ପଡ଼ିଛେ, ଆର୍ ପୁରୀକେ ଚକ୍ ଚକ୍ କରି ଦିଆଯାଉଛେ ଆମର ଅଞ୍ଚଳରୁ। ସେଥିର୍ ଲାଗି ଇ ବ୍ୟବସ୍ଥାର ପରିବର୍ତ୍ତନ ହେବାର କଥା, ଇ ମାଟିର କଥା ଉଠବାର କଥା। ଆମର ଅଞ୍ଚଳର ଲଢ଼େଇ ଲାଗି ଆମକୁ ସମକୁ ଏକତ୍ରିତ ହେଇକରି ମା ମାଟିର ଆବାଜକେ ବଜର ବରଦୋସ୍ତ କରବାର୍‌କେ ପଡ଼ବା। ଏତ୍କି କହିକରି ମୋର୍ କଥାକେ ରଖମି। ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ, ମତେ ଡାକିକରି ମଚାନ ନୁ ଠାନ ଦେଇଥିବାର ଲାଗି। ଇ ସମ୍ମାନ ମୁଇଁ ଲାଗିକରି ଯାଉଛେ, ଇ ସମ୍ମାନର ଋଣ ମୁଇଁ ଇ ମାଟିର ଲଢ଼େଇ ଲଢ଼ିକରି ସୁଝମି। ଆପଣମାନଙ୍କର ଅଧିକାରର ଲଢ଼େଇ, ଆପଣମାନଙ୍କର ଛୁଆମାନଙ୍କର ଲଢ଼େଇ ଲାଗି ଆକାଶ ପଡ଼ା ସବୁବେଲେ ପ୍ରସ୍ତୁତ ହେ। ଅଞ୍ଚଳ ଲାଗି, ମାଟିର ଲାଗି ଗୁଲି ଖାଇଲେ ବି ପ୍ରସ୍ତୁତ ଥିମି, ଲାଠି ଖାଇଲେ ବି ପ୍ରସ୍ତୁତ ଥିମି, ଜେଲ ଗଲେ ବି ପ୍ରସ୍ତୁତ ଥିମି, କିନ୍ତୁ ଲଢ଼େଇ ଲଢ଼ମି, ଇ ଅଞ୍ଚଳ ଲାଗି ଲଢ଼ମି। ଏତ୍କି କହିକରି ମୋର୍ କଥାକେ ରହୁଛେ। ଆପଣମାନେ ଯଦି ମୋର୍ କଥାରେ ସମର୍ଥନ ଜଣାଉଛନ୍, ନିଜର ଛୁଆକେ ଆଶୀର୍ବାଦ କରୁଛନ୍, ମାନେ ଦୁହି ହାତ ମୁଠା ଉପର।